ଜୁହାର, ମୁଇଁ ଜସ୍ମିତା, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲକେ। କେନ୍ତା ଅଛନ୍ ଆପଣମାନେ? ଆଜି ହଉଛେ ଶନିବାର, ଜୁନ୍ 20 ତାରିଖ, ଆଉ ଏବେକା 10:30 ହେଲାନ, ଆର୍ ଆମେ ଆଜି ବନାମା ଛତିର ଗୁଟେ ନୂଆ ରେସିପିଟେ। ତ ଚାଲୁନ୍ ଦେଖି ପକାମା ପହଲା ରେସିପି। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲକେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ କରିଦେବେ। ଆଉ ଏବେକା ଦେଖୁନ୍, ମୁଇଁ ଇଟା ଗୁଟେ ପ୍ୟାକେଟ୍ ମସରୁମ୍ ନେଇଛେଁ, ତ ଏଟାକେ ଭଲସେ ପହଲା ଧୁଇଦେମି, ଆରୁ ତାରପରେ ଆମେ ଏଟାକେ କାଟମା। ତ ଏଥିରେ ଯେନ୍ କଲା କଲାଟା ଲାଗିଥିସି କିନି, ନାଇଁ ରେତଲେ ନାଇଁ ଯାଏ। ଆଉ ଏବେକା ପ୍ରାୟ ମୋର୍ ରନ୍ଧା ସରି ସାରିଲାନ। ଦାଏଲ୍, ଭାତ୍, ତାରପରେ ପାତଲଘଣ୍ଟା ଖଟା ଆଉ କୁବି ଭାଜିଥିଲି। ଆଉ ଏବେକା ମୁଇଁ ଇଟା ମସରୁମ୍ ରାନ୍ଧମି। ତ ରେସିପିଟା ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଆପଣମାନଙ୍କୁ। ଆର୍ ଏବେକା ଦେଖୁନ୍, ଇଟା ଦୁଇ ଦୁଇ ପିସ୍ କରି କାଟି ଦଉଛେଁ। ଆର୍ ବଡ଼ଟା ନେବେ ବେଲେ କିନି ଟିକେ ଯେନ୍ ବଡ଼ ସାଇଜର ମସରୁମ୍ ଥିସି, ତ ସେଟାକେ ଚାର୍ ଚାର୍ ପିସ୍ କରବେ। ଆରୁ ଇ ଯେନ୍ ରେସିପିଟା ମୁଇଁ ଆପଣମାନଙ୍କୁ ଦେଖାମି ନିକେ, ଏଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆର୍ ଆପଣମାନେ ନିଶ୍ଚୟ ଟ୍ରାଏ କରବେ। ଆର୍ ଆପଣମାନେ ଖାଇଛନ୍ କି ନିଜେ ବି କହେବେ। ଏଟା ଦେଖୁନ୍, ଦୁଇ ଦୁଇ ପିସ୍ କରି କାଟିଦେଲି। ତାରପରେ ଏଟା ମୁଇଁ ମସଲା ନେଇଛେଁ, ଜିରା, ଅଦା, ଲେସୁନ୍ ଆରୁ ମିର୍ଚା ଶୁଖାଟା ଗୁଟେ ନେଇଛେଁ। ଆପଣମାନେ ଚାହିଁଲେ ଅତକା ବି ନେଇପାରବେ। ଆଉ ଏଟା ହଲ୍ଦି ପାନିରେ ରଖିଦେଇଥିଲି 5 ମିନିଟ୍ ତକ୍ ମସରୁମ୍କେ। ତ ଦେଖୁନ୍, ଏବେକା ମୁଇଁ ଏଟା ହଲ୍ଦି ପାନିରୁ କାଢ଼ି ଦଉଛେଁ। ଆର୍ ଏବେକା ନିକେ ଏଟାକେ ମସଲା ଆମେ ବନାମା। ତ ଏଟା ରଖିଛେଁ ମୁଇଁ ବଟା ମସଲା, ବଟା ମସଲା 2 ଚାମଚ ଦେଲି। ଆଉ ସେଥିରେ ସ୍ୱାଦ ଅନୁସାରେ ନୁନ୍ ଦେବେ। ଆର୍ ଯେତେବେଲେ ବି ନାଇକେଁ ମସରୁମ୍ କରବେ କିନି ନୁନ୍ ଟିକେ କମ୍ ଦେଇଥିବେ, କାଏଁ ହେଲେ ବେଲେ ମସରୁମ୍ ସୁରକୁଟେଇ ଯାଏସି, କମ୍ ହେଇଯାଏସି। ବେଲେ ନୁନ୍ ଅଧିକା ଦେଇଦେବେ ବେଲେ ଖାଇ ନାଇଁ ପାରନ୍। ଆରୁ ଏବେକା ଦେଖୁନ୍, ଦେଲି ଇଟା ମୁଇଁ ମିର୍ଚା ଗୁଣ୍ଡ, ଆରୁ ଇଟା ହଲ୍ଦି। ଆଉ ଏବେକା ମୁଇଁ ଦେମି ଏଥିରେ କର୍ଣ୍ଣଫ୍ଲୋର୍। ତ ଆପଣମାନେ ଚାହିଁଲେ ନିକେ ଚାଉଲ୍ ଗୁଣ୍ଡ ବି ଦେଇପାରବେ। ମୁଇଁ କର୍ଣ୍ଣଫ୍ଲୋର୍ ଦେଇଛେଁ। ଆଉ ଯେ କିନି କମ୍ ଦେବେ, ଯେନ୍ଟା ବି ଦେବେ, ଟିକେ ବାଗିର୍ ଦେବେ ଜଷ୍ଟ, ବେଶୀ ନାଇଁ ଦେବେ। ମୁଇଁ 1 ଚାମଚ ଦେଇଛେଁ ଦେଖୁନ୍। ଆଉ ସବୁ ମସରୁମ୍କେ ଏବେକା ଏଥିରେ ଦେଇକିରି କିନି ତାକେ ଭଲସେ ମିକ୍ସ କରିଦେମି। ଆଉ ମୁଇଁ ବନାମି ତାକେ ଭଜା, ତ ବହୁତ ଟେଷ୍ଟି ଲାଗ୍ସି, ଆପଣମାନେ ନିଶ୍ଚୟ ଟ୍ରାଏ କରବେ ଆରୁ ମତେ କହେବେ। ଆଉ ଦେଖୁନ୍, ଏଟାକେ ଭଲସେ ମୁଇଁ ଇହାଦେକା ମିକ୍ସ କରିଦେଲି, ଆଉ ଏଟାକେ 5 ମିନିଟ୍ ବାଗି ରଖିଦେମି, ଯେନ୍ତା କି ମସଲାର ଫ୍ଲେଭରଟା କିନି ପୁରା ମସରୁମ୍ ସୋକ୍ କରିଦେବା। ଆଉ ବହୁତ ବଢ଼ିଆ ଲାଗ୍ସି ପୁରା। ଆଉ ଏବେକା ଦେଖୁନ୍, ଏଟା ମୁଇଁ ତାୱାଟେ ନେଇଛେଁ, ତ ଆପଣମାନେ ନନଷ୍ଟିକ୍ ତାୱା ବି ନେଇପାରବେ। ମତେ ଲୁହା ତାୱା ବହୁତ ଭଲ୍ ଲାଗ୍ସି, ମୁଇଁ ଲୁହା ତାୱାରେ ହିଁ ସବୁ ଜିନିଷ୍ କରସି ସବୁବେଲେ। ଆରୁ ଏବେକା ଦେଖୁନ୍, ମୁଇଁ ଏଥିରେ ତେଲ୍ ଦେଇଦେଲିନ। ଆରୁ ତେଲ୍କେ କିନି ଭଲସେ ଆମେ ସବୁଆଡ଼େ ଟିକେ ଦେଇ ଇଟା କରିଦେମା। ଆଉ ଏବେକା ଦେଖୁନ୍, ସବୁ ମସରୁମ୍କେ ମୁଇଁ ଦେଇ ଦଉଛେଁ। ଆର୍ ଆପଣମାନେ ଚାହିଁଲେ କିନି ଇଟାକେ ଛାନି ବି ପାରବେ, ଆରୁ ଛାନଲେ ବି ଭଲ୍ ଲାଗ୍ସି। ତ ଦେଖୁନ୍, ମସଲା ନିକେ ଏଥିରୁ ଅଧିକା ନାଇଁ ଲାଗବାର୍ କଥା, ମସଲା ଏଥିରୁ ଜହ ଲାଗବା ବେଲେ କିନି ସେ ପକୋଡ଼ା ଭଲିଆ ଲାଗବା, ଭଲ୍ ନି ଲାଗେ। ତ ଇଟାକେ କିନି ଆମେ ଭଲସେ ଇହାଦେକା ଭାଜ୍ମା। ଆଉ ଏନ୍ତା କରି କିନି ତାୱାରେ ଭାଜ୍ବେ, ଦେଖବେ କେତେ ଟେଷ୍ଟି ଲାଗ୍ସି ଯେ। ଆଉ ଦେଖୁନ୍, ଇଟା ମୁଇଁ ଇଟାକେ ଟିକେ ଢାପି ଦେଇଛେଁ। ଟିକେ ଏକ ଢାପି ଦେଲେ କିନି ଭଲସେ ମସରୁମ୍ଟା ସିଝି ପାରବା। ତ ଦେଖୁନ୍, ତାରପରେ ମୁଇଁ ସିମ୍ ବି କରିଦେଇଥିଲି, ଟିକେ ବାଗି ଢାପିଥିଲି, 2 ମିନିଟ୍ ବାଗିର୍ ହେବା। ଆଉ ଏଟାକେ ଦେଖୁନ୍, ଭଲସେ ଇହାଦେକା ଲେହେଟେଇ ଦେମା, ଗୁଟେ ଫାଲୁ ହେଇଗଲାନ। ଆଉ ଫେର୍ ଥରେ ଟିକେ ବାଗି ଢାପିଦେଲି ଆଉ ତାରପରେ ଲେହେଟାଲି। ଆଉ ସିଆଡ଼େ ମୁଇଁ ବସେଇଥିଲି ଖଟା, ତ ଆଜି ମୁଇଁ ବନେଇଥିଲି କୁବି ଭଜା, ଦାଏଲ୍ ଆରୁ ଖଟା ଆଉ ଯେ ମସରୁମ୍। ଆଉ ଏବେକା ଦେଖୁନ୍, ଇଟାକେ ମୁଇଁ ଲେହେଟେଇ ଦଉଛେଁ। ଆଉ ଇଟା ହଜବେଣ୍ଡଙ୍କର ପୁରା ଫେଭରାଇଟ୍ ଏ, ବହୁତ ଖାଏସନ୍। ଆର୍ ଆପଣମାନେ କିନି ଚାହେଁଲେ ଛାନି ବି ପାରବେ, ମୁଇଁ ଦିନେ ଦିନେ ଛାନସି, ବାକି ବହୁତ ଟିକେ ତେଲ୍ ପିଇସି ଏଥିରେ। ତ ଅରମାନ ବିଲକୁଲ ଛାନଲାଟା ନାଇଁ ବଲସି, ଭାଜଲେ ତାହାକେ ଭଲ୍ ଲାଗ୍ସି। ତ ସେତାର୍ ଲାଗି ବି ମୁଇଁ ଅଧା ରଖିଦେଇଛେଁ, ସେତାର୍ ଲାଗି ସାଧା ବନାମି, ମିର୍ଚା ନାଇଁ ଦିଏଁ ଏଥିରେ। ମିର୍ଚା ଗୁଣ୍ଡ ଦେଇ ଦେଇଛେଁ, ଆଉ ସେତାର୍ ଲାଗି ନାଇଁ ଦିଏଁ ମିର୍ଚା। ତ ଦେଖୁନ୍, ଇଟା ଭଲସେ ପୁରା ଇହାଦେକା ଭାଜି ହେଇଗଲାନ, ଲେହେଟେଇକିରି ଭଲସେ ଭାଜି ଦେଇଥିଲି, ଆଉ ଟିକେ ମିର୍ଚା ଗୁଣ୍ଡ ଏଥିରେ ଦେଇ ଦେଇଥିଲି। ହଜବେଣ୍ଡ ଖାଉଥିଲେ ବି, ବେଲେ ମିର୍ଚା ଗୁଣ୍ଡ କମ୍ ହେଇଛେ, ଆଉ ଟିକେ ଦିଅ କହିଲେ ବେଲେ ଆଉ ଟିକେ ଦେଇଦେଲି। ଆଉ ଇ ରେସିପି ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିରି ବତାବେ, ଆର୍ ଆପଣମାନେ ନିଶ୍ଚୟ ଟ୍ରାଏ କରବେ। ତ ଦେଖୁନ୍, ଏଟାକେ ମୁଇଁ ଇହାଦେକା କାଢ଼ି ଦେମି। ଆରୁ ଏବେକା ଆମେ ଲଞ୍ଚ କରମୁ, ଆଉ ଏଟା ପୁରା ଗରମ ଗରମ ଥିବା ଆଉ ଖାଇବେ, ବହୁତ ବଢ଼ିଆ ଲାଗ୍ସି। ତ ଆଉ ଏଇଟା ଦେଖୁନ୍, ମୁଇଁ ଟିକେ ସଜେଇ ଦେଇଥିଲି।